ଇ ଗୁଟେ କ୍ୱେଶ୍ଚନ୍ ସମକିର୍ ମୁଣେ ଘାଁଟି ହେଉଥିବା କି ରୋଡ୍ କାଁ ହେଲା ଯେ କଲା ଥିସି, ଶାଗୁଆ, ହଲଦିଆ କି ବେଙ୍ଗନୀ କାଁ ହେଲା ଯେ ନାଇଁ ଥାଏ? ହଁ, ଆଜିକା ଦେଖମା କାଁ ହେଲା ଯେ ରୋଡ୍ କଲା ଥିସି ଯେ। ଆପଣମାନଙ୍କୁ ବତଉଛେ କି ରୋଡ୍ ବନାବାର୍ ଲାଗି ଯେନ୍ ମେଟେରିଆଲ୍ ୟୁଜ୍ କରାହେସି, ତାହାକେ ଡାବର ଆଉ ଗେଟି କହେସନ୍, ଆଉ ଇତାକେ ଇଂଲିଶ୍ ନୁ ଏସଫେଲ୍ଟ ବି କହେସନ୍। ରୋଡ୍ କଂକ୍ରିଟ୍ ଥୁ ବି ବନାହେସି, ଲେକିନ୍ କଂକ୍ରିଟ୍ ରୋଡ୍ ଜଲଦି ଭାଙ୍ଗି ଯିବାର୍ ଲାଗି ଖରାପ୍ ହେଇଯାଏସି। ଲେକିନ୍ ଇ ଡାବର ଓ ଏସଫେଲ୍ଟ ବାଲା ରୋଡ୍ ଥରେ ଭାଙ୍ଗି ଗଲେ ବି ଦୁଇ ନମ୍ବର ଥର୍ ମେଟେରିଆଲ୍‌କେ ଦୁବାରା ରିସାଇକେଲ୍ କରିପାରମା। ହେଥିର୍ ଲାଗି ରୋଡ୍ କଲା ଦେଖାଯାଏସି, କାରଣ ଡାବର ବେଶୀ ପରିମାଣରେ ଇଥି ମିଶିଥିସି। କଂକ୍ରିଟ୍ ରୋଡ୍ ନୁ ଡାବର ରୋଡ୍‌ରେ ବେଶୀ ଲୋଡ୍ ପଡ଼ଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଡାବର ରୋଡ୍‌ର ଆଉ ଗୁଟେ ଖାସିୟତ୍ ହେଲା, ଡାବର ରୋଡ୍ ଯେତେ ବି ହାଇ ଟେମ୍ପରେଚର୍ ହଉ ସହି ପାରିଥିସି। କଂକ୍ରିଟ୍ ରୋଡ୍ ନୁ ଡାବର ରୋଡ୍ ବହୁତ ଶସ୍ତା ବି ହେଇଥିସି। କାଣା ତୁମେମାନେ ଜାନିଛ, ରୋଡ୍‌ରେ ଧୋବ୍ କଲର୍ ଚିହ୍ନା ଆଉ ହଲଦିଆ କଲର୍ ଚିହ୍ନା କାଁ ହେଲା ଯେ ଦିଆହେଇଥିସି? ସବୁଥିରୁ ପହେଲା ହେଲା ହ୍ୱାଇଟ୍ ସଲିଡ୍ ଲାଇନ୍। ଆପଣମାନେ ଦେଖିପାରୁଥିବେ। କାଣା ତୁମେ ଜାନିଛ ଏଥିର୍ ମତଲବ୍ କାଣା ଏ ଯେ? ଆମେ ଯେତେବେଲେ ଡ୍ରାଇଭିଂ କରୁଥିମା, ଗୁଟେ ସାଇଡ୍‌ରୁ ଆରେ ସାଇଡ୍ ଯାଇ ନାଇଁ ପାରୁ। ବ୍ରୋକେନ୍ ହ୍ୱାଇଟ୍ ଲାଇନ୍, ଭାଙ୍ଗଲା ଧୋବ୍ ଲାଇନ୍। ଯେନ୍ ରୋଡ୍ ପୁରା ଧୋବ୍ ନାଇଁ ଥାଏ, ଟିକେ ଟିକେ ଛଡ଼ା ହେଇଥିସି, ଏଥିର୍ ମତଲବ୍ କାଣା ତୁମେ ଜାନିଛ? ଇ ଲାଇନ୍‌ରେ ଆମେ ଆରାମସେ ଗୁଟେ ସାଇଡ୍‌ରୁ ଆରେ ସାଇଡ୍‌କେ ପାର୍ ହେଇପାରମା ଆଉ ଓଭରଟେକ୍ ବି କରିପାରମା।